So hey guys, back to my new vlog. ସବକେ ମୋର୍ ଜୁହାର, ଜୟ ମା ସମଲେଇ। ଆଜିର ମିନି ଭ୍ଲଗ୍ କେନୁ ଷ୍ଟାର୍ଟ ହେଇଛେ ଭାବୁଛେ, କେନ୍ ଦେଖିପାରୁଥିବ। ଏଇଟା ଆମେ ପଲେଇ ଆସିନୁ ଆମର୍ ଗାଡ଼ି ଡିଜେଲ ଢାଲି। କାଦର ଡିଜେଲ ନି ଥିଲା ଆମର୍ ଗାଡ଼ି, ହେଥିଲାଗି ଏବେ ଡିଜେଲ ପୁରା ଫୁଲ୍ କରିଦେମୁ। ଏବେ ଲେବର ପାର୍ଟି ବି ନୁହେଁ ଆସବାର୍ ତାଲ୍, ଲେବର ପାର୍ଟି ଆସିଲେ ଆମର୍ କାମ ଷ୍ଟାର୍ଟ କରମୁ। ତ ଦେଖିପାରୁଥିବ ଗାଇସ୍, ଏବେ ଆମେ ନାସ୍ତା ପାଣି ବି କିଛି ନାଇଁ ହେବାର୍ ତାଲ୍। ତ ଡିଜେଲ ଟିକେ ସରି ଢାଲି ସାରିଲା ବାଦ ଆମେ ନାସ୍ତା ଖାଇମୁ ଏବେ। ହେଲା। ଆଉ ଗୁଟେ କଥା ଜାଣିଛ ଗାଇସ୍, କାଣା ହେଉଛି, ଆମର ଓଡ଼ିଶାରେ ମେନ୍ଟା ଡିଜେଲ ନି ମିଲବା, ତ କେନ୍ସି ଗାଡ଼ି ମାନେ କାମ ଚାଲି କରି ବି ଅଟକି ଯାଉଛେ, କେନ୍ ଗାଡ଼ି ମାନେ ବାଟେ ଘାଟେ ବି ଅଟକି ଯାଉଛେ। ଯେନ୍ଟା କି ତମେ ନ୍ୟୁଜ୍ ଗୁଟେ ଆସିଲା ଦେଖି ପାରୁଥିବ, ଯେନ୍ଟା କି ଆମ୍ବୁଲାନ୍ସଟା ଯାଉଥିଲା ଆଉ ବ୍ରିଜ୍ ମଝିରେ ପୁରା ଅଟକି ଯାଇଥିଲା। ତ ହେନ୍ତା ହଉଛେ ବହୁତ ଗାଡ଼ି ମାନେ ଗାଇସ୍, କାଁ କରମା, ଆମର ଗାଡ଼ି ତ ହେନ୍ତା ତ ନାଇଁ ହେବାର କଥା। ଆମରଟା ଅଲରେଡ଼ି ପୁରା 200-300 ଲିଟର ଆହୁରି ରଖା ହେଇଛେ, ତ ଗାଡ଼ି ଆମରଟା କେନେ ଅଟକି ନି ଯାଉ, କାମ କେନେ ଅଟକି ନି ଯାଉ, ହେନ୍ତା ବୋଲିକରି ଆମର ମାଲିକ ସକାଲୁ ଯାଇକରି ଆନୁଛେ। କାଁ କରମା ଗାଇସ୍? ତ ଡିଜେଲ ଢାଲି ସାରିଲା ପରେ ଆମେ ପଲେଇ ଆସୁଁ ତଲକେ। ଦେଖିପାରୁଥିବ ଗାଇସ୍, କେନ୍ତା କି ଡିଜେଲ ସରିବା। ତ ଗାଇସ୍, ଗାଡ଼ି ନାଁ କାଣା ଟିକେ କମେଣ୍ଟ କରି ମତେ ବତାବ ତ, କିଏ କିଏ ଜାଣିଛ ବୋଲେ ଗାଇସ୍, ଗାଡ଼ି ନାଁ କାଣା ମତେ କମେଣ୍ଟ କରି ବତାବ ହେଲା। ତ ଗାଇସ୍, ଭିଡ଼ିଓ ଏତେ ଥିଲା, ଯଦି ଭଲ ଲାଗଲା ଲାଇକ୍ ସବସ୍କ୍ରାଇବ୍ କରବା ଜରୁର ନି ଭୁଲବ। ଚାલો ବାଏ ବାଏ, ଗୁଟେ ନେକ୍ସଟ ମିନି ଭ୍ଲଗ୍ ଥି ମିଲମା ହେଲା।